ହ୍ୟାଲୋ, ହାଏ, ଜୁହାର, ନମସ୍କାର, ଜୟ ମା ସମଲେଇ। Welcome back to my channel. ତ ଚାଲୁନ୍ ଫିର୍ ଆଜିର ଗୁଟେ ନୂଆ ବ୍ଲଗ୍‌କେ ଷ୍ଟାର୍ଟ କର୍ମା। ଆଉ ଆଜି ହେଇଗଲାନ କ୍ୟାମେରା କହି ନି ପାରେ, ବଟ୍ ଆଜି ମାର୍କେଟିଂ ଥିଲା ସୋମବାର ଏଖା। ବାକି ଭିଡିଓଟା କେବେ ଯିବା ମୁଇଁ କହି ନି ପାରେ, ବଟ୍ କାଣା ହେଇଛି ନା, ଆଜି ପନିପରିବା ଥିଲା ମୁଣ୍ଡ ମାନେ ବୋରି ଥିଲା ବୋଲେ ମୁଇଁ ସାର୍‌କୁ କହିଥିଲି କମ୍ ଆନବ ବୋଲି କରି, ଆଉ ଲେଖି କରି ଦେଇଥିଲି କି ଶାଗ୍ ଆନବ ବୋଲି କରି। ବାକି ଶାଗ୍‌ର ଅପସନ୍‌ଟା ଯେହେତୁ ଦେଇଛେଁ, କେତେ ପ୍ରକାର ଶାଗ୍ ଆନିଛନ୍ ଦେଖେଇ ଦଉଛେଁ। ଆକ୍ଚୁଆଲି ପନିପରିବା ଥିଲା କହୁନ୍ତା ବୋଲେ ମୁଇଁ ସାର୍‌କୁ ଶାଗ୍ ଆନବ କହିଥିଲି। ଆଉ ଦେଖ, ଏଇଟା ଗୁଟେ ପାଲକ୍ ଶାଗ୍ ଆନିଛନ୍, ହେଲା, ପିଆଜ ଶାଗ୍, ଆଉ ଏଇଟା ଫେନ୍ ସେ ଚନା ଶାଗ୍ ଯେନ୍ କହେସନ୍। ମାନେ ଶାଗ୍‌ର ଅପସନ୍ ଦେଇ ଦେଇଛେଁ, ବାକି ଶାଗ୍‌ର ନାଁ ନି କହି ବେଲେ ସେ ତିନିଟା ଶାଗ୍ ଦେଖି ପକେଇଛନ୍ ତ ଧରିକି ପଲେଇ ଆଇଛନ୍। ବୋଇଲେ କାଣା କହେବ, ମାନେ ଇ ୱିକ୍‌ଟା ବୋଧେ ଯାହା ଲାଗୁଛେ ଆମେ ଶାଗ୍ ଖାଇକି ଦିନଟା ଯିବା। କେନ୍ ଯେ କି ଦେଖ, ଯେତେ ବି ଶାଗ୍ ଆନବେ ନା, ଏଇଟା ଦେଖ, ଦିନେ ଖାଇନି ହୁଏ, 2 ଦିନ ପକ୍କା ଖାଇମୁ ଚନା ଶାଗ୍ ଯେନ୍‌ଟା କି। ଆଉ ତାପରେ ଇଏ ରହେଲା ପିଆଜ ଶାଗ୍, ଏଇଟା ବି ତ ଦିନେ କି ଖାଇନି ପାର, ଏମିତି 2 ଦିନ। ଆଉ ଇଏ ରହେଲା ଏ ଦୁଇ ପେଟା ପାଲକ୍ ଶାଗ୍, ଏଇଟା ବି 2 ଦିନ, ମାନେ 6 ଦିନ ଆମେ ଖାଲି ଶାଗ୍ ଖାଇମୁ, ଶାଗ୍ ସବଜି, ଶାଗ୍ ସବଜି। ମାନେ ଖାଲି ଶାଗ୍ ଖାଇକି ଦିନଟା ଯିବା କହୁନ୍ ବାଗି ଲାଗୁଛି। ଆଉ ଆଜି ଗୁଟେ ଭାବୁଛେଁ ନୂଆ ରେସିପିଟେ ବନାମି, ଆଉ ଚନା ଶାଗ୍‌ର ରେସିପିଟା ଦେଖାମି ଆପଣମାନଙ୍କୁ। ତାର୍ ସାଙ୍ଗେ କିନି ଗୋଟେ ଟମାଟର କାଞ୍ଜି ବନାମା ଆଜି, ଯୋଉ ଖଟା, ସେଟା ବି ଖଟା ଟାଇପ୍‌ର ଆକ୍ଚୁଆଲି ଟିକେ କହୁନ୍ ତ। ଆଉ ମୁଇଁ କିନି, ମାନେ ସବଜିରେ ଖାଲି ବିନ୍ସ ଆଡ୍ କରିଦେଇଥିଲି, ବୋଇଲେ ବିନ୍ସ ପୁରା ବୋଧେ କେଜେ ଧରି କରି ବାଗି ଲାଗୁଛି ମତେ, ତ ହେନ୍ତା ଲାଗୁଛି, କେଜେ ହେଇଯିବା ବାଗି ଲାଗୁଛି। ଆଉ ଟମାଟର ତ ହେନ୍ତି ବି ଥିଲା ବେଲେ ମୁଇଁ ଟମାଟର କମ୍ ଆନବ କହିଥିଲି, ସେଟା ଗୋଟେ କମ୍ ଆନିଛନ୍, ଚଲବା। ଆଉ କୋବି ବି ଥିଲା, ଅଛି ଅଧା କହୁନ୍ ତ, ବେଲେ ଫୁଲକୋବି ଗୋଟେ କହିଥିଲି ବେଲେ ଗୋଟେ ଆନିଛନ୍, ସେଟା ବି ଠିକ୍ କରିଛନ୍ ଯେ, ବାକି ଶାଗ୍ କେତେ ଗୁଡ଼ାଏ ଆନିଛନ୍ ସେଟା କହୁଛେଁ ମୁଇଁ। ଆଉ ଏଇଟା ଦେଖିପାରୁଥିବେ ଆପଣମାନେ, ଏଇଟା ହେଲା ଟମାଟର କାଞ୍ଜି, ଯେନ୍ଟା କି ମୁଇଁ କହୁଥିଲି ବନାମି ବୋଲି। ମାନେ ଲୁକ୍‌ଟା ତ ଦେଖିଲେ ଭଲ୍ ଦେଖାଯାଉଛି, ବଟ୍ ଖାଇଲା ବେଲେ ଟେଷ୍ଟ କଲେ ଜନା ପଡ଼ବା। ତ ଚାଲୁନ୍ ଫିର୍ ଆଜି ଇ ରେସିପିଟା ମୁଇଁ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଦେଖିପାରୁଥିବେ, ଦେଖିକି ଭଲ୍ ଲାଗୁଛେ ନା? ତ ମୁଇଁ କେନ୍ତି କରି ବନାଲି, କାଣା କାଣା ସବୁ ଦେଇଛେଁ, ଚାଲୁନ୍ ଫିର୍ ଆପଣମାନଙ୍କ ସାଙ୍ଗେ ସେୟାର କରମି। ଆଉ ଦେଖ, ମୁଇଁ ଟମାଟୋ କାଞ୍ଜି ଯେହେତୁ ବନାମି ବୋଲି ଭାବିଛେଁ ଆଜି, ତ ମୁଇଁ ଏଥିର ଲାଗି ନେଇଛେଁ ଓନ୍ଲି ମାନେ ଗୁଟେ ଆଉ ଫାଲେ ଟମାଟର। ବାକି ଆପଣମାନେ ଯଦି ବେଶୀ ବନାବେ ନା, ବେଶୀ ଦରକାର ପଡ଼ବା। ଆଉ ଏଇଟା ବନ୍ଧାକୋବି, ମାନେ ଏତେ ବଡ଼ ବଡ଼ ପିସ୍ କରିଦେଇଛେଁ। ଆଉ ଏଇଟା ହେଲା ମୂଲା, ଆଉ ସେମି, ମାଖନ୍, ଆଉ ଏ ରହେଲା ବାଇଗଣ। ଆଉ ଯେନ୍ଟା ବି ନିହାତି ଦରକାର ସେଟା ହେଲା ଅରୁଆ ଚାଉଲର ଖୁଦ୍। ଆଉ ଏଇଟା ପୁରା ଖୁଦ୍ ଏ କହୁନ୍ ତ, ମାନେ ଭାଙ୍ଗି ଯାଇଛି ଚାଉଲ ଯେନ୍ଟା କି। ଯଦି ଆପଣମାନଙ୍କ ପାଖେ ଖୁଦ୍ ନାଇଁ ଥିବା କିନି, ମାନେ ଅରୁଆ ଚାଉଲକେ ଟିକେ ଗ୍ରାଇଣ୍ଡିଙ୍ଗ କରିଦେବେ, ଛୋଟ ଛୋଟ କରିଦେବେ। ବାକି ମୁଇଁ ବି କରିଛେଁ, ମୋର୍ନୁ ଖୁଦ୍ ନି ଥାଇ। ତ ଦେଖୁନ୍, ଇତକିରି କରିଦେବେ। ମାନେ ଯେହେତୁ ଗ୍ରାଇଣ୍ଡିଙ୍ଗ କରିଛେ ନା, ଟିକେ ଗୁଣ ଅଛି, ବାକି ବେଶୀ ଗୁଣ ନାଇଁ ସେ, ଚିକଣ ଗୁଣ ନାଇଁ ସେ। ଆଉ ତ ଚାଲୁନ୍ ଫିର୍ ରେଡ଼ି କର୍ମା। ତ ଫାର୍ଷ୍ଟ ଅଫ୍ ଅଲ୍ ଇଆଡ଼େ ଆମର୍ ପାଣି ଗରମ ହେଇଗଲାନ, ଦେଖୁନ୍। ତ ଇଟାକେ ଏବେ ପାଣି ଅଲମୋଷ୍ଟ ହେଇଗଲାନ। ତ ଏବେ ଆମର୍ ସେ ଖୁଦ୍‌ଟା ସେଟାକେ ଦେଇଦମା। ଆଉ ପରିବା ଗୁଡ଼ିକ ଇହାଦେ ନାଇଁ ଦିଆ, ମୁଇଁ ପଛେ ଟିକେ ଦେମି କହୁନ୍ ତ, ପରିବା ଯେନ୍ କାଟିଛେଁ, କାଣା କି ଇହାଦେ ଦେଲେ ଆମର୍ ଇ ଖୁଦ୍ ରେଡ଼ି, ପରିବା ପୁରା ସିଝିଯିବା, ପୁରା ସିଝିଗଲେ ଭଲ୍ ବି ନାଇଁ ଲାଗେ। ତ ଏଇଟା ସେତେବେଲେ ଟିକେ ସିଝୁ, ଫିର୍ ଇତାର୍ ପଛେ ପଛେ ପରିବା ସବୁ ମୁଇଁ ଆଡ୍ କରମି। ଆଉ ବହୁତ ଦିନୁ ଖଟା ଖଟି ନାଇଁ ଖାଉଥିଲେ, ଏନ୍ତା ବି କରି କରି ଖାଇ ପାରବେ ଆପଣମାନେ। ତ ଚାଲୁନ୍ ଫିର୍ ଆଜି ବନେଇ କରି ଟେଷ୍ଟ କର୍ମା କି କେନ୍ତା ହେଇଛି। ଆଉ ଏଇଟା କେତେ ଟାଇମ୍ ଫୁଟଲା ପରେ, ମାନେ 5 ମିନିଟ୍ ଫୁଟଲା ପରେ କହୁନ୍ ତ, ମାନେ ଟିକେ ଜଷ୍ଟ, ମାନେ ପୁରା ଅଲରେଡ଼ି ରେଡ଼ି ନାଇଁ ହେବାର୍ ତାଲି କହୁନ୍ ତ, ଟିକେ ଜଷ୍ଟ ଫୁଟି ଗଲା ପରେ ମୁଇଁ ପରିବା ଦେଇ ଦେଇଛେଁ। ମାନେ ଯେନ୍ ପରିବା ଟିକେ ଲେଟ୍ ଲାଗ୍ବା, ଯେନ୍ଟା କି ମାଖନ୍, ଆମର୍ ପତ୍ତା କୋବି, ତାପରେ ସେମିଟା ଆଉ ମୂଲା, ବାକି ଯେନ୍ ସବଜି ଆପଣମାନଙ୍କର ପାଖେ ଆଭେଲେବଲ୍ ଥିବା ସେଟା ଦେବେ। ଇଟା ନୁହେଁ ଯେ ସବୁ ଦେଲେ ଯାକେ ଚଲେ ବୋଲିକି କହୁନ୍ ତ। ଆଉ ବାଇଗଣଟା ମୁଇଁ ପଛେ ଦେମି ଭାବଲି। ତ ସେଇ ସବଜି ଟିକେ ଟିକେ ସିଝି ଆସଲା ପାଖାପାଖି, ପୁରା ତ ନାଇଁ ସିଝିଥାଇ, ଟିକେ ଟିକେ ସିଝବାର୍କେ ବାକି ଥିଲା। ତାପରେ ମୁଇଁ ବାଇଗଣକେ ଦେଇଦେଲି ଆଉ ନୁନ୍ ଦେଇଦେଲି। ନୁନ୍ଟା ମାନେ ସବୁ ସବଜି ପକେଇ ସାରିଲା ପରେ ନୁନ୍ ଦେଲେ ଭଲ୍ ହେବା ଭାବଲି। ତ ବାଇଗଣ ବି ବହୁତ ଜଲ୍ଦି ରେଡ଼ି ହେଇଯିବା। ଆଉ ମେନ୍ ଜିନିଷଟା ହେଲା ଟମାଟର କାଞ୍ଜି ଯେହେତୁ ବନଉଛୁ ଆମେ, ଟମାଟର ତ ଆଡ଼୍ କରବାର୍କେ ପଡ଼ବା। ଯେନ୍ ଟମାଟର ମୁଇଁ ଦେଖେଇଥିଲି ଗୋଟେ ଆଉ ବାହାରଲି, ସେଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ ଆଉ ସେଟା ତାପରେ ଦେଇଦେଲି। କେନ୍ଜି କି ଟିକେ ଖଟା ଟେଷ୍ଟ ବି ଆସ୍ବା। ଆଉ ଭଲସେ ଟିକେ ମିକ୍ସ କରିଦେଲି। ଆଉ ବାଇଗଣ ବି ଅଲମୋଷ୍ଟ ସିଝିଗଲାନ, ଆଉ ସବୁ ସବଜି ବି ଆମର ସିଝିଗଲାନ କହୁନ୍ ତ। ଆଉ ସବଜି ସିଝିଲା ପରେ ନା ଗୁଟା ଗୁଟା ହିଁ ରଖିବେ, ସେଟାକେ ମାନେ ମେଲ୍ଟ ନାଇଁ କରିଦେବେ। ଆଉ ତାପରେ ମୁଇଁ ଖଡ଼କା ଦୁଇଟା ଦେଇ ଦେଇଛେଁ, ଟିକେ ଖଟା ଅଂଶ ଆସ୍ବା ବୋଲିକରି କହ ତ। ଟମାଟର ତ ଦେଇଛେଁ, ଫିର୍ ବି ମୁଇଁ ଟିକେ ଦେଇ ଦେଇଛେଁ ଖଡ଼କା ଦୁଇଟା। ଅଲମୋଷ୍ଟ ସିଝିଗଲାନ ସେଇ ସବୁକେ। ତ ଗୁଟେ ଖୁରିରେ ଏଖା କାଢ଼ିଦେମି, କେନ୍ଜି କି ମତେ ଛୁଙ୍କ ଲଗାବାର ଅଛି। ଆଉ ଛୁଙ୍କ ଲଗାବାର୍କେ ହେଲେ ତେଲ୍ ତ ଫାର୍ଷ୍ଟ ଗରମ କରବାର୍କେ ପଡ଼ବା। ତାପରେ ଦେଇଦେଲି ସୁରିଷୋ ଆର୍ ପଞ୍ଚ ଫୁଟନ୍ ତ ନିହାତି ଦେବାର୍କେ ପଡ଼ବା, କେନ୍ଜି ତାର୍ ଫ୍ଲେଭର ବଢ଼ିଆ ଆସ୍ବା, ଯେହେତୁ ଆମେ ଟମାଟର କାଞ୍ଜି ବନଉଛୁଁ। ତ ସୁରଷୋ ଟିକେ ଦେଇଦେଲି, ତାପରେ ପଞ୍ଚ ଫୁଟନ୍ ଆଉ ଲେସୁନ୍ ଟିକେ ପୁରା ବହୁତ ଟିକେ କାଟିଥିଲି ମୁଇଁ, କେନ୍ଜି କି ଇ ଲେସୁନ୍ ତାର୍ ଟେଷ୍ଟକେ ଆଉ ଟିକେ ଦୁଇ ଗୁଣା କରବା କହୁନ୍ ତ। ବୋଇଲେ ଲେସୁନ୍ ଟିକେ ମୁଇଁ ଅଧିକା ନେଇଥିଲି। ଆପଣମାନେ ଯଦି ବନାବେ, ଲେସୁନ୍ ଟିକେ ଅଧିକା ନେବେ। ଆଉ ରାଗ୍ ଟିକେ ଯେହେତୁ କମ୍ ଖାଏସୁଁ ଆମେ, ସେଥିରଲାଗି ଓନ୍ଲି ଗୁଟେ କଞ୍ଚା ମିର୍ଚା ନେଇଥିଲି। ଆଉ କରି ପତର୍ ଯେନ୍ଟା ମୁସୁଙ୍ଗା ପତର୍ ସେଟା ପକାଲି। ତାପରେ ଆଉ ଗୋଟେ ଟମାଟର ଏଟା ମୁଇଁ ଆଡ଼୍ କରିଛେଁ। ତେଲ୍ରେ ଦେଲେ ଟିକେ ଜଲ୍ଦି ସିଝି ଯାଏସି ଆର୍ କଲର୍ ବି ଟିକେ ବଢ଼ିଆ ଆଏସି କହୁନ୍ ତ। ଆଉ ପିଆଜ ଶାଗ୍ ଯେହେତୁ ଅନା ହେଇଥିଲା, ସେ ପତର୍ ଯୋଡ଼େ ବି ପକେଇଦେଲି, ସେଟା ଭଲ୍ ଲାଗ୍ବା ବୋଲିକରି। ଆଉ ତାପରେ ଇତାର ଉପରେ ଟିକେ ମୁଇଁ ରେଡ୍ ଚିଲି ପାଉଡର ଦେମି। ରେଡ୍ ଚିଲି ପାଉଡର ଇଟା ନୁହେଁ ଯେ ରାଗ୍ ବଢ଼ାବାର୍ ଲାଗି, କାଏଁଯେ କି ଏଟା ବେସିକାଲି କଲର୍ ଲାଗି ମୁଇଁ ରଖିଛେଁ, ଯେହେତୁ ଆମେ ତିଖା ବେଶୀ ନାଇଁ ଖାଉଁ କହୁନ୍ ତ। ବସ୍, ରେଡ଼ି ହେଇଗଲା। ଆଉ ସେ ସବୁ ଛୁଙ୍କ ଦେଇଦେମି ସେଥିରେ। ଆଉ ଏଟା ଟିକେ ଫୁଟବାର୍କେ ଛାଡ଼ିଦେମି ଆଉ ଢକ୍କନ୍ ବନ୍ଦ କରିଦେମି। ଢକ୍କନ୍ ବନ୍ଦ କରିଦେଲେ ଏଥିର ଲାଗି ତାର ଫ୍ଲେଭରଟା ସେ ଭିତରେ ହିଁ ରହେବା। ଫ୍ଲେଭରଟା ପଲେଇଗଲେ ଟେଷ୍ଟଟା ବିଲକୁଲ ବି ନାଇଁ ଆସେ। ତ ଫାଇନାଲ୍ ଲୁକ୍ଟା ଦେଖୁନ୍, ଟମାଟର କାଞ୍ଜି। ଆଉ ଏତେ ଟେଷ୍ଟି ଲାଗୁଥିଲା ନାଇଁ କହୁନ୍। ଆମର୍ ସାର୍ ତ ଯେ କି ମାନେ ଲେତା ତ ନାଇଁ ଖାଉନ୍, ସେ ବି ତ ଖାଇଦେଲେ, ବାକି ଭଲ୍ ଲାଗୁଥିଲା ନା ଟେଷ୍ଟଟା। ଆଉ ଫାର୍ଷ୍ଟ ଟାଇମ୍ ବନେଇଛେଁ, କେନ୍ତା ହେଇଛେ ଯେ ସିଓର ବତାବେ। ଆପଣମାନେ ବି ଥରେ ନିଶ୍ଚିତ ଟ୍ରାଏ କରବେ ଆଉ କେନ୍ତା ଲାଗଲା ସିଓର ବତାବେ। ବହୁତ ଇଜିଲି, ବହୁତ ଜଲ୍ଦି, ଆରାମସେ ରେଡ଼ି ହେଇଯିବା ଏଇ ରେସିପିଟା। ଯେହେତୁ ବହୁତ ଗୁଡ଼ାଏ ଶାଗ୍ ଘରେ ଅଛେ, ତ ଶାଗ୍ ତ ହିଁ ରାନ୍ଧବାର୍କେ ପଡ଼ବା। ଆଉ ଚାଲୋ, ଚନା ଶାଗ୍ ଆପଣମାନେ କିଏ କେନ୍ତା ରାନ୍ଧସନ୍ ଯେ କହି ନାଇଁ ପାରେ, ବଟ୍ ମୁଇଁ ଏନ୍ତା ଏଖା ରାନ୍ଧସି। ତ ଚାଲୁନ୍ ଫିର୍ ଇ ବର୍ଷର ପହେଲା ଶାଗ୍ ଚନା ଶାଗ୍ ଖାଏମା। ଏଇ ସିଜନରେ ଆମେ ନାଇଁ ଖାଇଥିତାଲି କହୁନ୍ ତ ଚନା ଶାଗ୍, ଇ ବର୍ଷ ନାଇଁ ଖାଇଥିତାଲି, ଏଇଟା ଫାର୍ଷ୍ଟ ଟାଇମ୍ କରି ଖାଏମୁ। ତ ସେଟା ତ କଢ଼େଇରେ ମୁଇଁ ବାଇଗଣ ଆଉ ସେମିକେ ସିଝେଇ ଦେଇଛେଁ। ଆଉ ଚନା ଶାଗରେ ସେମି ଟିକେ ନିହାତି ଜରୁରୀ ଏ। ସେମି ଦେଲେ ତାର୍ ଟେଷ୍ଟ ଗୁଟେ ଭଲ୍ ଲାଗ୍ସି ବାଗିର୍ ମତେ ଲାଗ୍ସି କହୁନ୍ ତ। ଆଉ ବାଇଗଣ ଦେଲେ ଟିକେ ଛଣେ ଛଣେ ହେଲା ବାଗିର୍ ଲାଗ୍ସି, ବାକି ସେମି, ମୁଇଁ ଯେତେ ଦେଖିଛେଁ ସେମିରେ ଚନା ଶାଗ୍ ସୁଝିଛି ବୋଲସନ୍। ତ ବସ୍, ଏଇଟା ବେଶୀ ତ ଖାଇଲେ ଭଲ୍ ନାଇଁ ଲାଗେ, ତ ସେଥିରୁ 50% ପୁରା ରାନ୍ଧବାର୍ ଲାଗି ବାହାର୍ କଲା, 50% ରଖିଦେଇଛେଁ, ଫେନ୍ କେବେ ଗୁଟେ ରାନ୍ଧମା। ଆଉ କାଣା ହେସି ନା, ଶାଗ୍ ଜିନିଷଟା ବେଶୀ ଖାଇ ନା ହୁଏ, ମାନେ ଦେଖିବେ ଟିକେ ରାନ୍ଧବ, ଚଟନି ବାଗି ଚାଟି ଚାଟି ଖାଇବ, ଭଲ୍ ଲାଗ୍ସି ବାଗିର୍ ମତେ ଲାଗ୍ସି। ଆଉ ଚନା ଶାଗ୍ ନା ଏନ୍ତା ଫୁଲ୍ ଗୁଟେ ଗୁଟେ ହେଇଥିଲେ କିନି ଭଲ୍ ଲାଗ୍ସି କହେସନ୍ କହୁନ୍ ତ। ଆଉ କଅଁଲିଟା ବି ଥିଲା କହୁନ୍ ତ, ବୁଡ଼ା ବୁଡ଼ି ତ ନାଇଁ ହେଇ। ତ ଇତାକେ ଫେନ୍ ମୁଇଁ ଦୁହିମି ତାଲି କହୁନ୍ ତ ଲଗାଲା ବେଲେ। ଆଉ ଇଆଡ଼େ ସେମି ଆଉ ବାଇଗଣ ଆମର୍ ରେଡ଼ି ହେଇଗଲାନ, ମାନେ ସିଝିଗଲାନ। ଆଉ ଏଇଟା ରହେଲା ଆମର୍ ଶାଗ୍। ପୁରା ଯେହେତୁ ଚୁନା ଚୁନା କରି କାଟି ଦେଇଛେଁ, ସିଝବାର୍କେ ଟାଇମ୍ ନାଇଁ ଲାଗେ। ଆଉ ଯେହେତୁ ଶାଗ୍ଟା କଅଁଲି ଶାଗ୍ ଏ ନା, ଜଲ୍ଦି ହେଇଯିବା। ଆଉ ଗୁଟେ ଶାଗ୍ ମିଲ୍ସି ଚାଣ୍ଟି ଶାଗ୍, କେନ୍ କେନ୍ ମାନେ ଜାନିଛନ୍, କେନ୍ କେନ୍ ମାନେ ନାଇଁ ଜାନି, ମୁଇଁ ତ କହି ନାଇଁ ପାରେ। ଯେନ୍ଟା ଟିକେ ଖଟା ଖଟା ଲାଗ୍ସି ଖାଏଲେ। ସେଟା ଶୁଖେଇ କରି ବି ରଖ୍ସନ୍ କହୁନ୍ ତ, ଆର୍ ଯାର୍ ମାନେ ବଡି ଗରମ୍ ହେସି ସେମାନଙ୍କର୍ ଲାଗି ବେଶୀ ଭଲ୍ ଏ କହେସନ୍। ମାନେ ସେ ଶାଗ୍ ଖାଏଲେ ନା ପିଟ୍ ଥଣ୍ଡା ରଖ୍ସି କହେସନ୍। ଆଉ ବେସିକାଲି ଶୁଖା ଅଞ୍ଚଲ୍ ଆଡ଼େ ବେଶୀ ମିଲ୍ସି, ଯେନୁ କି ଏଖେଡ଼ିଆ ଚାଷ୍ ହେସି ନାଇଁ କେଁ, ଥୋରି ଚାଷ୍ ହେସି ସିଆଡ଼େ। ବାକି ଆମର୍ ଗାଁନୁ ବି ମିଲ୍ସି କହୁନ୍ ତ, ଆମର୍ ଗାଁନୁ ତ ଦୁଇ ଖେଡ଼ିଆ ଚାଷ୍ ହେସି, ମାନେ ମୋର୍ ମା ଘରର୍ କଥା କହୁଛେଁ କହୁନ୍ ତ। ଆଉ ଗୁଟେ ଜାଗା ଅଛି, ଗାଁର ଯେ ସେ ଜାଗାନୁ ପାଏନ୍ ଟିକେ ପହଞ୍ଚି ନାଇଁ ପାରି, ବୋଇଲେ ସେଟା ଥରେ ଏକା ଚାଷ୍ ହେସି, ବୋଇଲେ ସିଆଡ଼େ ବହୁତ୍ ମିଲସି କହୁନ୍ ତ, ମାନେ ବହୁତ ପୁରା ଗାଁର ବାହାରକେ ଯିବାର୍କେ ପଡ଼୍ସି, ମାନେ ହେତେ ଦୂର୍ ସେଟା। ସେ ଶାଗ୍ ବି ବହୁତ ବଢ଼ିଆ ଲାଗ୍ସି। ଆଉ ଯେନ୍ଟା ବି ବାଇଗନ୍ ବରି ଇଏ ସେ ଦେଇକରି ରାନ୍ଧସନ୍। ବାକି ଇନୁ ତ ମିଲସି କି ନି ଯେ ମୁଇଁ କହି ନାଇଁ ପାରେ, ଆମର୍ ଗାଁରେ ବାକି ମିଲସି, ବାକି ଭଲ୍ ଲାଗ୍ସି ସେଟା। ସେ ଶାଗ୍ ଯଦି ଟିକେ ଖାଇବ ନା ଭଲ୍ ଲାଗ୍ସି, ଚଟନି ବାଗି ଟିକେ ଟିକେ ଖଟା ଯେହେତୁ ଲାଗୁଥିସି। ତ ଏଟା ଶାଗ୍ ସିଝିଗଲାନ, ଯେନ୍ତା ପଡ଼୍ସି ଲେସୁନ୍ ମିର୍ଚା ଦେଇକିନା ଟମାଟର୍ ଦେଇଦେଲି। ବାକି ବଡ଼ି ବି ଦେସନ୍, ମୁଇଁ ବଡ଼ି ନାଇଁ ଦେଇ କହୁନ୍ ତ। କେନ୍ଥି କି ସବୁଥି ବଡ଼ି ବି ଆଡ଼୍ କଲେ ଭଲ୍ ନାଇଁ, ମୋର୍ ବଡ଼ି ବି ସରି ଆସ୍ଲାନ, ଆଉ କମ୍ ଅଛେ, ବହୁତ କମ୍ ଅଛେ। ତ ବଡ଼ି ବୁଡ଼ା ତ ନାଇଁ ପକେଇ, ଫିର୍ ବି ମୁଇଁ ମୋର୍ ମା'କେ କହିଛେଁ କି ମା, ବଡ଼ି ପକେଇ ଦେଇଥିବୁ ବୋଲିକ, ସେମାନେ ବି ହଁ କହିଛନ୍ କହୁନ୍ ତ। ବାକି ବାଦଲ୍ ପାଗ୍ ଯେନ୍ ହିସାବେ କରୁଛେ, ବଡ଼ି କାଣା ପକାବି? ଆଉ ଖରା ନାଇଁ କଲେ ବଡ଼ିର ପାଗ୍ଟା ବି ଭଲ୍ ନାଇଁ ହୁଏ କହେସନ୍ ନା। ତ ଶାଗ୍ ବି ମୋର୍ ରେଡ଼ି ହେଇଗଲାନ, ବାକି ପାଣିଚିଆ ଟିକେ ଥିଲା ବୋଲେ ପାଣି ଟିକେ କମ୍ବା ବୋଲି ମୁଇଁ ରଖିଦେଇଛେଁ। ପାଣି ବେଲେ ସିଝି ପାରବା କହୁନ୍ ତ ସେଟା। ଆଉ ଢାଙ୍କିଦେଲି ବେଲେ ଜଲ୍ଦି ରେଡ଼ି ହେଇଗଲା। ତ ବସ୍, ଇଆଡ଼େ ଶାଗ୍ ବି ମୋର୍ ରେଡ଼ି ହେଇଗଲାନ। ଆଉ କିଏ କେନ୍ତି କରି ରାନ୍ଧସନ୍ ଯେ ଚନା ଶାଗ୍ କେ ନାଇଁ ଜାନି ୟାର୍, ବାକି ମୁଇଁ ଯେନ୍ତା ଜାନିଛେଁ ନା ହେନ୍ତା ରାନ୍ଧସି। ଆଉ ମତେ ନା ଇ ଖଡ୍ଡା ଖୁଡି ଟିକେ ବେଶୀ ଭଲ୍ ଲାଗ୍ସି, ମାନେ ମୁଙ୍ଗଫଲି ବାଦାମ ଦେଇକରି ଯେନ୍ ଆମେ ନାଇଁ ରାନ୍ଧସୁଁ କେଁ ଶାଗ୍ ଅପେକ୍ଷା ଏ ଟିକେ ଖଡି ଦବ, ସରି, କାଣା ନୁନ୍ ମିର୍ଚା କହେସି ନା, ସୁର୍ସୁ ମିର୍ଚା ଲେସୁନ୍ ଦେଇକିନା ହେନ୍ତା ଶାଗ୍ ଗୁଟେ ଭଲ୍ ଲାଗ୍ସି। ଆଉ ଗୁଟେ ଖରା ମାସେ ଯେନ୍ କହେସୁଁ ନା ଲଲତା ଶାଗ୍, ସେଟା ଗୁଟେ ମତେ ବହୁତ ପସନ୍ଦ ଲାଗ୍ସି। ପଖାଲ୍ ଭାତ ଲଲତା ଶାଗ୍ ହେଇଛେ ବୋଲେ କିଛି ନାଇଁ, ଜଷ୍ଟ ଲେସୁନ୍ ମିର୍ଚା ଦେଇଥିବେ, ପରଜି ଦେଇଥିବେ, ବହୁତ ବଢ଼ିଆ ଲାଗ୍ସି। ତ ଆଜି ତ ଦୁଇ ଦୁଇଟା ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିଦେଲି, ଯେହେତୁ ରାନ୍ଧିଲି ତ ଆପଣମାନଙ୍କୁ ଟିକେ ଦେଖାବାର କଥା ନା, ସେଥିର ଲାଗି ବି ଦେଖେଇଦେଲି। ଆଉ ଗୋଟେ ସିଷ୍ଟର ରିକ୍ୱେଷ୍ଟ କରୁଛନ୍ କି ବିରିୟାନୀର ଲାଗି, ବଟ୍ ମୁଇଁ ବିରିୟାନୀ ଦେମି, ଆଉ ସେଟା ନାଇଁ ଦେବାର କାରଣଟା ବି କହିଦେମି, ଯେବେ ଦେମି କହୁନ୍ ତ। ନାଇଁ ଦେବାର କାରଣ ହେନ୍ତା କିଛି ବି ନାଇଁନ, କହେମି ଭିଡ଼ିଓରେ। ତ ଆଜିର ବ୍ଲଗ୍ଟା ବସ୍ ଇନୁ ଥିଲା, ରହୁଛେ। ଜୟ ଜଗନ୍ନାଥ।